ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ଆଜିର ଆଉ ଗୋଟେ ନୂଆ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ କରୁଛେ ମୁଇଁ ଦିଲୀପ। ଆସନ୍, ଆଜି ବୁଲିଯିମା ଭବାନୀପାଟଣାରେ ଥିବା ଡେଲି ମାର୍କେଟକେ। ଚାଲନ୍, ଆଜି ଯିବା। ସାଙ୍ଗମାନେ, ଦେଖିପାରୁଥିବେ, ଆଜି ହଉଛେ ମଙ୍ଗଳବାର। ଆଉ ମଙ୍ଗଳବାର ଦିନ ଭିଡ଼ ତ ବହୁତ ରହିସି। ଇନର ଚାଷୀମାନେ ବି ନିଜେ ଆସିକିନା ବିକସନ୍ ଆଉ ଭଲ୍ ରେଟ୍‌ରେ ମିଲିଯାଏସି ସାମାନ ମଙ୍ଗଳବାର ଦିନ। ଆଉ ଦେଖୁଥିବେ, ଫଲମୂଲ ବି ମିଲି ଯାଉଛେ ଇନେ। ଆଉ ମଙ୍ଗଳବାର ଦିନ ଟିକେ ବହୁତ ଭିଡ଼ ରହିସି ଇନେ, କାଏଁଯେ କି ସବୁ ଜାଗାରୁ ଲୋକମାନେ ଆଇସନ୍ କିନି, ଦୂର ଦୂରରୁ ଆଇସନ୍। ଆଉ ଦେଖୁଛନ୍ ତ କେନ୍ତା ଭିଡ଼ ଅଛେ ରାସ୍ତା। ଆଉ ଇନେ ସବୁ ସାମାନ ମିଲିଯାଏସି ଆପଣକେ, ଲିଆ, ମୁଢ଼ି ନୁ ଆରମ୍ଭ କରିକିନା ଖଲି ଦନା ବି ମିଲିଯାଏସି। ଠିକ୍ ଅଛେ, ଭିଡ଼ିଓରେ ଲାଗି ରହନ୍। ଚାଲନ୍, ମ୍ୟୁଜିକ୍‌ରେ ଶୁନମା। ଆଉ ଭିଡ଼ ତ ଦେଖୁଛନ୍ କେନ୍ତା ପ୍ରବଳ ଅଛେ। ଚାଲନ୍। ବାବା, ବାବା ମାନେ ଚାଲ ନା। କେନ୍ତା 15 ହେଇଗଲା? ହେଁ? ଆଲୁ କିଲୋ କେନ୍ତା 15 ହେଇଗଲା? ହେଁ? ଏ ଦେ ଭଜା। ଆମର ଭାଉଜ କେନ୍ ଗଲେ? ଏଇଟା ଆମର ଭାଉଜ ଏଇଟା। ନେବୁ କିରେ ଭାଉଜ, ନେବୁ, କାଣା ନେବୁ କହ? ନାଇଁ ରେ, ଭାଉଜ କାଣା ନେ ଟିକେ। ଦେଖୁଛନ୍ ସାଙ୍ଗମାନେ, ଏନ୍ତା ଭିଡ଼ ଥିଲା। ଆଉ ଗହଲି ଟିକେ ରହିସି ନା, କାଏଁଯେ କି ଆଜି ହଉଛେ ମଙ୍ଗଳ। ସେ ପାଖେ ଟମାଟର ରେଟ୍ ଥିଲା 70 ଟଙ୍କା, ଲେକିନ୍ ଆମେ ହେନେ ନାଇଁ କିନିକିନା ଇନେ କିନ୍ନୁ, କାଏଁଯେ କି ନା 60 ଟଙ୍କାରେ ମିଲିଗଲା। ଆଉ ଆମେ ବର୍ତ୍ତମାନ ଅଛୁଁ ଗାର୍ଲସ ହାଇସ୍କୁଲ ଛକ୍। ଆଉ ଏ ବାଟେ ବି ଦେଖୁଥିବେ, ପନିପରିବା ଏ ବାଟେ ବି ମିଲି ଯାଏସି। ଆଉ ଯଦି ଆଜିର ଭିଡ଼ିଓ ଆପଣମାନକେ ଭଲ୍ ଲାଗଲା, ତ ନିଶ୍ଚିନ୍ତ ଲାଇକ୍, ସେୟାର କରବାକେ ନାଇଁ ଭୁଲବେ। ରହୁଛି, ଜୟ ଜଗନ୍ନାଥ।